ଜୟ ମା ସମଲେଇ। ମହାଜନ ଲୋକ୍ ସଦାବେଲେ ବଡ଼୍ ଚିନ୍ତାଧାରା ରଖସନ୍ ଆଉ ସବୁବେଲେ ବଡ଼୍ ଟାର୍ଗେଟ ରଖସନ୍। ହେଥିର୍ ଲାଗି ସେମାନେ ଆଉ ଭି ଅତକା ମହାଜନ ହେତିଲ୍ ଯାଏସନ୍। ଥରେ ଗୁଟେ ମିଟିଂ ଥି ରତନ ଟାଟାକେ କିଏ ଜଣେ ପଚରାସି, "ଆପଣଙ୍କୁ BMW ଘିନବାର୍ ଲାଗି କେତେ ଟାଇମ୍ ଲାଗ୍ବା?" ରତନ ଟାଟା ଉତ୍ତର ଦେସନ୍, "5 ବରଷ ଲାଗିଯିବା।" ଯେ ପଚରେଇଥିଲା ସେ କହେସି, "ଆପଣ ତ ବହୁତ ବଡ଼୍ ବିଜନେସମ୍ୟାନ୍ ଅନ୍, ମୁଇଁ ତ ଭାବିଥିଲି ଆପଣ ଗୁଟେ ଚୁଟକି ଫୁଟାବାର୍‌କେ ଯେତ୍‌କି ଟାଇମ୍ ଲାଗ୍‌ସି, ହେତ୍‌କି ଟାଇମ୍ ଥି BMW ଘିନି ପକାବେ। ହେଲେ ଆପଣ 5 ବରଷ କେନ୍ତା କହେଲେ?" ସେନୁ ରତନ ଟାଟା ଜାଣା କହେଲେ, "ଆପଣଙ୍କୁ ଜାନବାର୍ କଥା, BMW company ଗୁଟେ ବହୁତ ବଡ଼୍ କମ୍ପାନୀ ଏ, ଆଉ ଇ କମ୍ପାନୀକେ ଘିନବାର୍ ଲାଗି 5 ବରଷ ଲାଗିଯିବା।" ଯେନ୍‌ନୁ ଆମର ଏନ୍ତା ଲୋକ୍ BMW car ଘିନବାର୍ ଲାଗି ଚିନ୍ତା କରୁଥିଲେ, ସେ ଜାଗାନୁ ରତନ ଟାଟା BMW company ଘିନବାର୍ ଲାଗି ଚିନ୍ତା କରୁଥିଲେ। ସାଙ୍ଗମାନେ, ଆମେ ଇନୁ ଶିଖବାର୍‌କେ ପାଇଲୁ ଯେ ବଡ଼୍ ସଫଳତା ହେବାର୍ ଲାଗି ବଡ଼୍ ଚିନ୍ତାଧାରା ନିହାତି ରଖବାର୍ ଦରକାର, ଆଉ ସେ ହିସାବେ ଆମକୁ ପରିଶ୍ରମ ବି କରବାର୍ ଦରକାର। ରତନ ଟାଟାର ଚିନ୍ତାଧାରା ଉପରକେ ଆପଣଙ୍କର କାଏଁ ବିଚାର ଅଛେ, କମେଣ୍ଟ ବକ୍ସରେ କମେଣ୍ଟ କରୁନ୍। ଏନ୍ତା ଅମେଜିଂ ଆଉ ନଲେଜେବଲ୍ ଭିଡ଼ିଓ ଦେଖବାର୍ ଲାଗି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍। ଜୟ ହିନ୍ଦ।